ହାଏ, ହ୍ୟାଲୋ, ସମସ୍ତଙ୍କୁ ମୋର ନମସ୍କାର। ମୁଇଁ ହଉଛେ ମା ବୀଣାପାଣି ମହିଳାର ନୃତ୍ୟ ରାଧା କିବା। ତ ଫ୍ରେଣ୍ଡ ମାନେ, ଆଜି ଆମର ପ୍ରୋଗ୍ରାମ ଅଛେ କଣ୍ଟାବାଞ୍ଜି ପାଖେ ଧୁମସୁ। ଆଉ ଯେତେ ବି ମୋର ଫ୍ରେଣ୍ଡ ମାନେ ଅଛନ୍, ସମସ୍ତେ ଦେଖି ଆସୁନ୍, ବହୁତ ଏନ୍ଜୟ କରୁନ୍, ବହୁତ ମସ୍ତି କରୁନ୍, ଆଉ ଆଶୀର୍ବାଦ ଦଉନ୍, ଯେନ୍ଟା କି ଆଉ ବହୁତ ବଢ଼ିଆ ଡଣ୍ ହଉ, ଆପଣମାନଙ୍କର ମନକେ କିଣି ନେଲା ଭଳିଆ ପ୍ରୋଗ୍ରାମ ହଉ, ହେନ୍ତା ଆଶୀର୍ବାଦ କରୁନ୍। ଇଆଡ଼େ ଦେଖୁନ୍, ଆମର ପାର୍ଟିର ଦୁତି କାନ୍ତା ସାହୁ, ସିଆଡ଼େ ଆମର ବାଣୀ, ନମସ୍କାର। ଅନ୍ୟ ଭଉଣୀ, ଆଉ ଇଆଡ଼େ ଦେଖୁନ୍ ଆମର କୃଷ୍ଣ, ନିରୋଜ ଦାଦା। ଆଉ କାଲି କେନ୍ ଗାଁ ଥିଲା ଦାଦା? ଭୁତେରବାହାଲ ପାଖେ ଲଖନପୁର। ତ ଫ୍ରେଣ୍ଡ ମାନେ, କାଲି ନେଟୱାର୍କ ପ୍ରୋବ୍ଲେମ୍ ଲାଗି ମୁଇଁ ଅପଡେଟ୍ ନି ଛାଡ଼ି, ସେଥିର୍ ଲାଗି ମୁଇଁ ମାଫି ମାଗୁଛେଁ। ଆଉ ସେନ ତ ନେଟୱାର୍କ ନାଇଁ ଆସେ ଲଖନପୁରରେ, ସେଥିଲାଗି ଭିଡ଼ିଓ ଛାଡ଼ି ନାଇଁ ହେଲା, ଆଉ ସେଥିଲାଗି ମୁଇଁ କ୍ଷମା ମାଗୁଛେଁ। ଇନୁ ଇନକେ ଯାହା ବି ପ୍ରୋଗ୍ରାମ ଅଛେ, ସବୁ ମୁଇଁ ଅପଡେଟ୍ ଛାଡ଼ତେ ଯିମି, ଆପଣମାନେ ଦେଖିବେ ଆଉ ସେ ଜାଗାକେ ପ୍ରୋଗ୍ରାମ ଦେଖି ଯିବେ, ଫୁଲ୍ ଏନ୍ଜୟ କରୁନ୍। ଆର୍ ଆମର୍ ଚ୍ୟାନେଲ୍ର ନାଁଟା ହେଲା ମା ବୀଣାପାଣି ମହିଳା ଦଣ୍ଡ ନୃତ୍ୟର ଚ୍ୟାନେଲ୍। ତାଙ୍କର୍ ନାଁରେ ହିଁ ଖୋଲା ହେଇଛେ ମା ବୀଣାପାଣି ୟୁଟ୍ୟୁବ୍ ଅଫିସିଆଲ୍ ଚ୍ୟାନେଲ୍। ଆଉ ଆପଣମାନେ ତ ସମସ୍ତେ ଜାଣିଛନ୍, ରିଙ୍କି ବାଗ official, RR music YouTube channel, ଇ ତିନି ଚ୍ୟାନେଲ୍ରେ ହିଁ ଆମର ଅପଡେଟ୍ ଛଡ଼ା ହଉଛେ। ତ ପ୍ଲିଜ୍ ସମସ୍ତେ ସପୋର୍ଟ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ଆଶୀର୍ବାଦ କରୁନ୍, ଯେନ୍ଟା କି ଆମର ପ୍ରୋଗ୍ରାମ ଭଲ୍ ହଉ, ଆପଣମାନଙ୍କର ଏନ୍ତା ସପୋର୍ଟ ମିଲୁଥାଉ। ନମସ୍କାର।